ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଅତି ସହଜ ଉପାୟରେ ଆଉ ସୁଆଦିଆ ସଜନା ଛୁଇଁ ଆଳୁ କଷା, ସେ ବି ବେସର ଦିଆ। ତ ଆପଣମାନେ ଇ ରେସିପିକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏ ରେସିପିକେ ଇ ପ୍ରୋସେସରେ ଆପଣମାନେ ଥରେ ବନେଇକିନା ଗରମା ଗରମ ଭାତ ହଉ କି ଗରମ ପଖାଳ, ଆପଣମାନେ ଏନ୍ଜୟ କରିପାରବେ। ତ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଏ ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଅତି ସହଜ ଉପାୟରେ ଆଉ ସୁଆଦିଆ ସଜନା ଛୁଇଁ ଆଳୁ ବେସର ଭଜାରେ ରେସିପି ଷ୍ଟାର୍ଟ କର୍ମା। ତ ଇ ସାଇଡରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟରେ ନେଇଯାଇଛେଁ ସଜନା ଛୁଇଁ, ତାର ସାଙ୍ଗେ ଆଳୁ। ତ ଇ ସବୁକେ ମୁଇଁ ଫାର୍ଷ୍ଟ ଭଲସେ ଧୁଇ ଦେଇଥିଲି, ତାର ପରେ ମୁଇଁ କଟାକଟି କରିକି ରେଡି କରିଦେଇଛେଁ। ତ ଇନେ ଦେଖିପାରୁଥିବେ, ଆଲୁ ତାର ଚୋପା ବାହାର କରିକି ଇ ସାଇଜରେ ମୁଇଁ କାଟିକି ନେଇଯାଇଛେଁ। ତାର ସାଙ୍ଗେ ସାଙ୍ଗେ ଇ ସାଇଡରେ ସଜନା ଛୁଇଁକେ ବି ଇ ସାଇଜରେ ମୁଇଁ କାଟିକି ନେଇଯାଇଛେଁ। ତ ଏବେ ନା ମୁଇଁ ସଜନା ଛୁଇଁ ଆଉ ଆଳୁକେ କଟାକଟି କରିକି ରେଡି କରିକି ରଖିଦେଇଛେଁ। ତ ଚାଲୁନ୍, ଏବେ ଇ ପ୍ଲେଟକେ ଆମେ ସାଇଡ୍ କରିକି ରଖିଦେମା। ଏବେ ମୁଇଁ ଯିବି ନେକ୍ସଟ ପ୍ରୋସେସକେ। ତ ଏବେ ନା ଆମେ ସଜନା ଛୁଇଁ ଆଳୁ ଭଜା ବେସର ବନାବାର ଲାଗି ବହୁତ ବଢ଼ିଆ ଗୋଟେ ମସଲା ଆମେ ରେଡି କରିଦେମା। ତ ମସଲା ବନାବାର ଲାଗି ଇନେ ମସଲା ଜାର୍ ନେଇଯାଇଛେଁ। ମସଲା ଜାର୍ରେ ଆମେ ଦେଇଦେମା ପିଆଜ। ତ ଇନେ ମୁଇଁ ଗୁଟେ ମିଡିୟମ ସାଇଜର ପିଆଜକେ ଇ ସାଇଜରେ କାଟିକି ଦେଇ ଦଉଛେଁ। ତାର ସାଙ୍ଗେ ସାଙ୍ଗେ ଦେଇ ଦଉଛେଁ ରସୁଣ। ରସୁଣ ଦେଇ ସାରଲା ପରେ ଅଦା ଟିକେ ଦେଇ ଦଉଛେଁ। ଅଦା ଦେଇ ସାରଲା ପରେ 1 ଚାମଚ ଆଉ ଅଧା ଚାମଚ ଦେଇ ଦଉଛେଁ ଇନେ ମୁଇଁ ସୋରିଷ। ସୋରିଷ ଦେଇ ସାରଲା ପରେ 1 ଚାମଚ ଦେଇ ଦଉଛେଁ ଜିରା। ତା ସାଙ୍ଗେ ସାଙ୍ଗେ ଏବେ ଆମେ ଦେଇଦେମା କଞ୍ଚା ଲଙ୍କା ଦେଇ ଦଉଛେଁ। ଇନେ ମୁଇଁ କଞ୍ଚା ଲଙ୍କା ନେଇଯାଇଛେଁ, ଆପଣମାନେ ଚାହିଁବେ ବେଲେ ଶୁଖିଲା ଲଙ୍କା ବି ନେଇପାରବେ। କଞ୍ଚା ଲଙ୍କା ଦେଇ ସାରଲା ପରେ ମସଲାଟା ଚିକଣ କରିକି ଆମେ ବାଟି ହେବାର ଲାଗି ପାଏନ୍ ଟିକେ ଦେଇଦେମା। ପାଏନ୍ ଦେଇ ସାରଲା ପରେ ମସଲା ଜାର୍ର କଭର ଦେଇକି ଆମେ ଚିକଣ କରିକି ବାଟିକି ନେଇକି ଆସ୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମସଲା ବାଟିକି ତ ମୁଇଁ ରେଡି କରିଦେଇଛେଁ। ତ ମସଲା ବାଟା ବାଟି ରେଡି ହେଇଯାଇଛେ। ଏବେ ଆମେ ଏଇ ମସଲା ଜାର୍କେ ସାଇଡ୍ କରିକି ରଖିଦେମା। ଏବେ ଆମେ ଯିମା ଗ୍ୟାସ୍ ସାଇଡ୍କେ। ତ ଏବେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ। କଢ଼େଇ ବି ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ ବଡ଼ ଚାମଚରେ 1 ଚାମଚ ମୁଇଁ ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରଲା ପରେ ଆମେ ତେଲ୍କେ ଟିକେ ଗରମ ହେବା ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇଯିବା, ଏବେ ଆମେ ଇନେ ଦେଇଦେମା ପଞ୍ଚଫୁଟନ। ମୁଇଁ ଇନେ ପଞ୍ଚଫୁଟନ ଦେଇ ଦଉଛେଁ, ଆପଣମାନେ ଚାହିଁବେ ବେଲେ ଜିରା ଅଧା ଚାମଚ ଆଉ ସୋରିଷ ଅଧା ଚାମଚ ଦେଇପାରବେ। ତ ପଞ୍ଚଫୁଟନ ଫୁଟି ଆସଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, ପୁରାପୁରି ଫ୍ଲେମ୍କେ ଲୋ ଫ୍ଲେମ୍ରେ ରଖିକି ଇନେ ମୁଇଁ ଦେଇ ଦଉଛେଁ କଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେଇ ଦଉଛେଁ, ତାର ସାଙ୍ଗେ ସାଙ୍ଗେ ଅଧା ଚାମଚ ଦେଇ ଦଉଛେଁ ହଲ୍‌ଦି ପାଉଡର। ତ ପୁରାପୁରି ଲୋ ଫ୍ଲେମ୍ରେ ରଖିକି ଆପଣମାନେ ଏନ୍ତା ଅଧା ଚାମଚ କଶ୍ମୀରୀ ରେଡ୍ ଚିଲି ପାଉଡର ଆଉ ଅଧା ଚାମଚ ହଲ୍‌ଦି ପାଉଡର ଦେଇକି ଆପଣମାନେ ରାନ୍ଧବେ ବେଲେ ବହୁତ ହି ବଢ଼ିଆ କଲର୍ ବି ଆଏବା। ତ ଏବେ ମୁଇଁ ଇନେ ଦେଇ ଦଉଛେଁ, ଯେନ୍ ମସଲାଟା ମୁଇଁ ରେଡି କରିକି ରଖିଥିଲି, ସେ ମସଲାଟା ମୁଇଁ ଦେଇ ଦଉଛେଁ। ଇନେ 2ରୁ 3 ଚାମଚ ପାଖାପାଖି ସେ ମସଲାଟା ଦେଇ ଦଉଛେଁ। ମସଲା ଦେଇ ସାରଲା ପରେ ଏବେ ଆମେ ଫ୍ଲେମ୍ଟା ଲୋ ଟୁ ମିଡିୟମ ମଝିରେ ରଖିଦେମା ଆଉ ଭଲସେ ଆମେ ଟିକେ ଭାଜିଦେମା। ତ ମସଲାକେ 1ରୁ 2 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ ମଝିରେ ରଖିକି ମୁଇଁ ଭାଜି ଦେଇଛେଁ। ଆଉ ଇ ମସଲାକେ ଆପଣମାନେ ବେଶୀ ସମୟ ବିଲକୁଲ ବି ନାଇଁ ଭାଜବେ। ଯଦି ବେଶୀ ସମୟ ଭାଜିଦେବେ, ତାହେଲେ ପିତା ଲାଗ୍ବା। ତ ଏବେ 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ। ଏବେ ମୁଇଁ ଇନେ ଦେଇ ଦଉଛେଁ ଟମାଟୋ କଟା। ବଡ଼ ସାଇଜର ଦୁଇଟା ଟମାଟୋକେ ମୁଇଁ ଭଲସେ ଧୁଇ ଦେଇଥିଲି ଆଉ ଇ ସାଇଜରେ ମୁଇଁ କାଟିକି ଦେଇ ଦଉଛେଁ। ଟମାଟୋ କଟା ଦେଇ ସାରଲା ପରେ ସ୍ୱାଦ ଅନୁସାରେ ଟିକେ ମୁଇଁ ନୁନ୍ ଦେଇ ଦଉଛେଁ। ନୁନ୍ ଦେଇ ସାରଲା ପରେ ମସଲା ସାଙ୍ଗେ ଟମାଟୋକେ ଭଲସେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍କେ କଭର କରିକି ଆମେ ଟିକେ ଟମାଟୋକେ ସଫ୍ଟ ହେବାର ତକ୍ କୁକ୍ ହେବାର ଲାଗି ଛାଡ଼ିଦେମା। ତ କଭର ଖୋଲିକିନା ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଦେଖିପାରୁଥିବେ ଟମାଟୋ ବି ହଲକାରେ ସଫ୍ଟ ହେଇଯାଇଛି, କିନ୍ତୁ ଟମାଟୋଟା ଗୁଟା ଗୁଟା ଅଛେ, ଦେଖିପାରୁଥିବେ ଆପଣମାନେ। ତ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ଛୁଇଁ ଆଳୁ। ଛୁଇଁ ଆଳୁ ଦେଇ ସାରଲା ପରେ ଆମେ ମସଲା ସାଙ୍ଗେ ଭଲସେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ନା ଏବେ ଆମେ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍କେ ଆମେ କୁକ୍ ହେବାର ଲାଗି ଛାଡ଼ିଦେମା କଭର କରିକି। ଆଉ ମନେ ରଖିବେ, ମଝି ମଝିରେ ଆପଣମାନେ ଟିକେ ଟିକେ ମିଶେଇ ଦଉଥିବେ। ତ ଏବେ ଆମେ 4ରୁ 5 ମିନିଟ୍ ପାଖାପାଖି କୁକ୍ ହେବାର ଲାଗି ଛାଡ଼ିଦେମା। ତ ଏବେ ନା ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ ଆଉ ମସଲା ସାଙ୍ଗେ ବହୁତ ଭଲସେ କଷି ହେଇଯାଇଛି ଆଉ ହାଲକାରେ ସିଝି ଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଏବେ ଆମେ ଆଉ ଟିକେ ଭଲସେ ସିଝବାର୍ ଲାଗି ଏବେ ମୁଇଁ ଇନେ ପାଏନ୍ ଦେଇ ଦଉଛେଁ। ଛୋଟ୍ ଗିଲାସରେ 1 ଗିଲାସ ପାଖାପାଖି ମୁଇଁ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଏବେ ଆମେ ମିଡିୟମ୍ ଫ୍ଲେମ୍ରେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। 5-6 ମିନିଟ୍ ପରେ କଭର ଖୋଲିକି ଇନେ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ, ଆଉ ପୁରା ଟିକେ ସୁଖା ସୁଖା ପୁରା ହେଇଯାଇଛେ। ଆପଣମାନେ ବି ଏନ୍ତା ସଜନା ଛୁଇଁ ଆଳୁ ବେସର ଦିଆ ଭଜା ଆପଣମାନେ ଇ ପ୍ରୋସେସରେ ବନାବେ, ବହୁତ ହି ସୁଆଦିଆ ଲାଗ୍ବା। ତ ପୁରାପୁରି ଇନେ ରେଡି ହେଇଯାଇଛେ, ବହୁତ ହି ସୁଆଦିଆ ଆଉ ଅତି ସହଜ ଉପାୟରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଏବେ ମୁଇଁ ଇନେ କଟା ଧନିଆ ପତ୍ର ଟିକେ ଦେଇ ଦଉଛେଁ। କଟା ଧନିଆ ପତ୍ର ଦେଇ ସାରିଲା ପରେ ଏବେ ପୁରାପୁରି ରେଡି ହେଇଯାଇଛେ ବହୁତ ହି ସୁଆଦିଆ ସହଜ ଉପାୟରେ ସଜନା ଛୁଇଁ ଆଳୁ ବେସର କଷା। ତ ଇନେ ଆପଣମାନକେ ମୁଇଁ ସର୍ଭ କରିକି ଦେଖେଇ ଦଉଛେଁ, ଆଉ ବହୁତ ହି ଟେଷ୍ଟି ଦେଖାଯାଉଛେ। ତ ଆପଣମାନଙ୍କୁ ନିହାତି ଭାବରେ ଇ ରେସିପି ପସନ୍ଦ ହେଇଥିବା। ତ ଆଜିର ଏ ରେସିପି ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆପଣମାନେ ବି ରେସିପିକେ ପ୍ରୋସେସରେ ଥରେ ବନେଇକିନା ଗରମା ଗରମ ଭାତ ହଉ କି ପଖାଲ, ଆପଣମାନେ ଏନ୍ଜୟ କରିପାରବେ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଗୁଟେ ନୂଆ ଭିଡିଓ, ନୂଆ ରେସିପିରେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.